ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। ମୁଇଁ କଳ୍ପନା ପଟ୍ଟନାୟକ ସ୍ୱାଗତ କରୁଛେଁ ଆପଣମାନଙ୍କୁ କଳ୍ପନାର ଦୁନିଆର ଆଉ ଗୁଟେ ଭିଡ଼ିଓକେ। ଇଟା ସକାଳର 8 ବାଜଲାନ। ମୁଇଁ ଇଟା ବାହାରିଛେଁ ମାର୍କେଟ ଟିକେ। ଘରେ କିଛି ବି ପନିପରିବା ନାଇଁନ। ମୁଇଁ ବେଶୀ ନାଇଁ ଯାଏଁ ଯେ, ଆଜ୍ଞା ଧରି ଆଏସନ୍। ଆଜି ଭାବଲି ନାଇଁ, ମୁଇଁ ବି ଯାଏସିଁ ଟିକେ, ଆଉ କାଣା ନୂଆ ପରିବା ଆସିଛେ ଦେଖମା, ଆଣମା ଟିକେ, ଏନ୍ତା ଭାବିକରି ବାହାରଲି। ଆଉ ଗଲାବେଳେ ଟିକେ ଆମର୍ ହେବା ଯଦି ଆମର୍ ଗାଁର, ମୁଇଁ ଯେନ୍ ଜାଗାରେ ରହୁଛେଁ, ସମ୍ବଲପୁରର ଭାଲୁପାଲି ଗାଁଟା, ହେବା ଯଦି ତାର୍ ସୁଟିଂ ଟିକେ କରି କରି ଆମର୍ ଗାଁଟା ଆପଣଙ୍କୁ ଦେଖାମି। ଆଉ ମାର୍କେଟରୁ ଫିରଲେ ତାପରେ ଦିନ ସାରା ଆଜି କାଣା କରମି ଯେ ଦେଖାମି ଆପଣଙ୍କୁ। ହେବା ଇଣ୍ଟରେଷ୍ଟିଂ ରେସିପିଟେ ବି ସେୟାର କରମି ଆପଣମାନଙ୍କର ସାଙ୍ଗେ। ତ ମୋର୍ ଚ୍ୟାନେଲ୍ ସାଙ୍ଗେ ଥାଉନ୍ ଏନ୍ତା। ଆଉ ଭଲ୍ ଲାଗୁଛେ ଯଦି ଲାଇକ୍ ଆଉ ସବସ୍କ୍ରାଇବ୍ କରୁନ୍। ସବୁବେଳେ ମୁଇଁ ଇଟା କହେସିଁ, ଫେର୍ ଥରେ କହୁଛେଁ, ମତେ ଆଗକେ ବଢ଼ବାର୍ ଅଛେ। ଆଉ ଆପଣମାନଙ୍କର ସପୋର୍ଟ ଦରକାର ହିଁ ଦରକାର ମତେ। ଆପଣମାନଙ୍କର ସପୋର୍ଟ ବିନା ମୁଇଁ ଆଗକେ ନାଇଁ ଯାଇପାରେ। ତ ଲାଇକ୍ଟେ କରବେ, ସବସ୍କ୍ରାଇବ୍ କରବେ, ଅନ୍ୟମାନଙ୍କର ସାଙ୍ଗେ ସେୟାର ବି କରବେ, ମୋର୍ ରିକ୍ୱେଷ୍ଟ ଏ। ଆଉ ବେଲ୍ ବଟନ୍ ପ୍ରେସ୍ କରବାର୍ ଲାଗି ନାଇଁ ଭୁଲବେ, ଯେନ୍ ଦ୍ୱାରା କି ଆପଣ ବେଲ୍ ବଟନ୍ ପ୍ରେସ୍ କଲେ ହିଁ ମୁଇଁ ଜାଣା ନୂଆ ଭିଡ଼ିଓ ଅପଲୋଡ଼ କରମି, ତାର୍ ନୋଟିଫିକେସନ୍ ଆପଣଙ୍କର ପାଖକେ ଯିବା। ତ ମାର୍କେଟରୁ ଫିରସି, ତାପରେ ଦେଖାମି କାଣା କାଣା କରମି ଯେ ଆଜି ଯେ। ଚାଲୁନ୍ ତାହେଲେ। ଏବେ ଆସିଛୁଁ ଆମେ PHD ପଡ଼ିଆ ସମ୍ବଲପୁରକେ। ଇନ ପରିବା ବଜାରଟା ବସ୍ସି, ବଡ଼ ମାର୍କେଟ, ବାକି କରୋନା ଲାଗି ପୁରା ଖାଲି, କାହିଁ କିଛି ନାଇଁ ବସି। ବଢ଼ଲ ଟିକେ ନଉଛେଁ। ମିଶେଇ କରି ଦିଅ, ଟାଣ ଆର ଏଇଟା। ମୋର୍ ବହୁତ ଫେଭରାଇଟ୍ ଆଏ। ବଢ଼ଲ ଦେଖିଦେଲେ ମୁଇଁ ଭାତ ଖାଇବାରଟା ଛାଡ଼ି ଦେସି। ଆମର୍ ଗାଁରେ ବି ମଙ୍ଗଳବାର ବଜାର ବସ୍ସି। ଅନ୍ୟ ଦିନ ଯଦି ଦରକାର ପଡ଼ଲା, ଇନୁ ଆମେ ଆସିକିରି ନେଇଯାଏସୁଁ। 100 ଟଙ୍କା? କାଣା? କେତେ ଆଏ କୁବି? ହେଁ? ବୁଆ, ସେଥିରେ ପଳେଇ ଆସ୍ଲୁନ ମାର୍କେଟରୁ। ଗଲା ବେଳକେ ଇଟା ଟିକେ ମିଠା ଟିକେ ନେଇଯାଉଛୁଁ, ମିଠା ଟିଫିନ୍ ଏନ୍ତା ଟିକେ ନେଇଯାଉଛୁଁ। ଭାଲୁପାଲିରୁ ଟାଉନ୍ ଆଡ଼କେ ଆସ୍ବାକେ ହେଲେ ଅଇଁଠାପାଲି ଦେଇକରି ଆସ୍ବାକେ ହେସି। ତ ଅଇଁଠାପାଲି ଆଉ ଭାଲୁପାଲି ଭିତରେ ଯାହା ବି ମେନ୍ ପଡୁଛେ ଜାଗା, ମୁଇଁ ଆପଣଙ୍କୁ ଦେଖେଇ ଦେଖେଇ ଚାଲୁଛେଁ। ଇଟା ବିଜୁ ପଟ୍ଟନାୟକ ରାସ୍ତାର ଦେଖୁନ୍ ଲାଗିଛେ ବୋର୍ଡ଼। ଇଟା ରାଉରକେଲା ତକ୍ ଯାଇଛେ। ଅଇଁଠାପାଲି ପୋଲିସ ଷ୍ଟେସନ୍ ଆସ୍ବା। ଅଇଁଠାପାଲି ପୋଲିସ ଷ୍ଟେସନ୍କେ ଲାଗିକରି ଅଛେ ସମ୍ବଲପୁର ପ୍ରେସ୍ କ୍ଲବ୍। 15-20 ବର୍ଷ ତଳର କଥା କହୁଛେଁ, ପୁରା ଖାଲି ପଡ଼ିଥିଲା, ଏସବୁ କିଛି ବି ନାଇଁ ଥାଇ, ବହୁତ ହିଁ କମ୍ ଥିଲା। ଆଉ ଇଟା ହେଇଗଲା ପରେ, ହାଇୱେ ହେଇଗଲା ପରେ ବହୁତ ବଢ଼ିଗଲାନ। ଅଇଁଠାପାଲି ଆଉ ଭାଲୁପାଲି ପ୍ରାୟ ଲାଗିଗଲାନ। ଆଉ ଇଆଡ଼େ ସବୁ ବଡ଼ ବଡ଼ ଦୁକାନ ମାନେ ହେଉଛେ। ଇଟା ହେଉଛେ ମେନ୍ ଗୁଟେ ଜାଗା ଅମ୍ବିରା ନଗର। ଇନର୍ ଶିବ ମନ୍ଦିରଟା ଫେମସ୍ ହେ, ବହୁତ ଭିଡ଼ ହେସି। ସତ୍ୟମ ମାର୍ବଲ୍ସ ଇଟା। ଏବେ ଆମେ ପାସ୍ କରୁଛୁଁ ଅଇଁଠାପାଲିର କୋଭିଡ ସେଣ୍ଟର ଦେଇକରି। ତାର୍ ପାଖ୍କେ ଲାଗିକରି ଅଛେ କାମାକ୍ଷା ମନ୍ଦିର। ଇଟା ଓପନ୍ ନାଇଁ ହେବାର୍ ତେଲ୍। ରୟାଲ ରିଟ୍ରିଟ୍, ସମ୍ବଲପୁରର ନମ୍ବର 1 କଲ୍ୟାଣ ମଣ୍ଡପ। ଏବେ ରେଷ୍ଟୁରାଣ୍ଟ ବି ଖୁଲ୍ଲାନ ହେନ। ଆମେ ଯାଉଛୁଁ ଏବେ ଇଟା ଭାଲୁପାଲି ଛକ ଆଡ଼କେ। ଏବେ ନୂଆ କରି ଖୁଲିଛେ ଗୁଟେ ରେଷ୍ଟୁରାଣ୍ଟଟେ, ଚୁଟକୁ ଚୁଟା। ଇଟା ଓପନ୍ ବି ବୋଧେ ବେଶୀ ଦିନ ହେଲା ନାଇଁ ହେବାର୍। ନାଁଟା ମତେ ବହୁତ ଇଣ୍ଟରେଷ୍ଟିଂ ଲାଗଲା ଯେ ଦେଖେଇ ଦଉଛେ। ଆସ୍ଲା ଆମର୍ ଭାଲୁପାଲି ଛକ। ସ୍ଲୋ ସ୍ଲୋ କରବ। ଦି ଲାଉଞ୍ଜ ଗାର୍ଡେନ, ଇଟା ବି ନୂଆ ଖୁଲିଛେ। ଇଟା ନବ ଦାସର ହୋଟେଲ ଆଏ। ଏନ୍ତା ନୂଆ ନୂଆ କନଷ୍ଟ୍ରକ୍ସନ୍ ମାନେ, ନୂଆ ନୂଆ ଷ୍ଟ୍ରକ୍ଚର ମାନେ ଚାଲିଛେ। ସାନିଟାରୀର ଗୁଟେ ବଡ଼ ଦୁକାନଟେ। ଏବେ ଯିମା ଗାଁ ଭିତରକେ ରାସ୍ତା। ଇ ପୁରାଟା ଭାଲୁପାଲି, କିନ୍ତୁ ଇଟା ହେଉଛେ ମେନ୍ ଗାଁଟା। ଭାଲୁପାଲିଟା ମେନଲି ହେଉଛେ ଆଦିବାସୀ ବହୁଳ ଗାଁ। ଆଉ ଆଜିକାଲି ତ ସବୁଆଡ଼େ ସବୁ ପ୍ରକାର ଲୋକମାନେ ରହିଲେନ। ଧୀରେ ଧୀରେ ବହୁତ ପ୍ରକାର ଲୋକ ଆସିକରି ନୂଆ କଲୋନୀ ମାନେ ତିଆରି ଚାଲିଛେ। ଏବେ ବହୁତ ଲୋକ ହେଇଗଲେନ। ଆସିଗଲୁ ଘର ପାଖକେ। ଆମର୍ ଗାଁର ମେନ୍ ଗ୍ରୋସରୀ ଷ୍ଟୋର୍। ପ୍ରାୟ ଇନ ଡେଲି ନିଡ଼୍‌ର ସବୁ ମିଳିଯାଏସି, ଇନୁ ନେସୁଁ। ସିନିୟର ସିଟିଜେନ୍ ମାନକର୍ ବସବାର୍ ମିଟିଂର ବି ଜାଗା ଏ। ତ ପହଞ୍ଚି ଗଲୁ ଘରକେ। ଆସିକରି ଇଟା ପରିବା ଧୁଆ ଧୁଇ କରି ଦଉଛେଁ। ଆଉ ବହୁତ ଟାୟାର୍ଡ଼ ହେଇଗଲି ବୋଲେ ଆଜି ଆଉ କିଛି ନାଇଁ ରାନ୍ଧେ, ଏକଦମ ସାଧା ରେସିପିଟେ ସେୟାର କରମି। ଆଜି ବନାମା ଆମେ ସାଉଥ୍ ଇଣ୍ଡିଆନ୍ ଷ୍ଟାଇଲ୍‌ରେ କର୍ଡ଼ ରାଇସ୍। ତାର୍ ଲାଗି ନେମା ଭାତ, ରାନ୍ଧଲା ଭାତ। ଆପଣ ଚାହିଁଲେ ଫ୍ରିଜରେ ଥିଲା ଭାତ ବି ୟୁଜ୍ କରିପାରବେ। ଦହି, ଗୁରସ୍ ଟିକେ, ତାପରେ କଞ୍ଚା ମିର୍ଚା ଛୋଟ ଛୋଟ କରି କଟା ହେଇଛେ, ମିର୍ସିଙ୍ଗା ପତ୍ର, ଇଟା ହିଙ୍ଗୁ ଟିକେ, ହିଙ୍ଗୁ ଟିକେ ଭଲ୍ କରି ପଡ଼ବା। ତାପରେ ସୁର୍ଷ ଟିକେ ପରଝିବାର୍ ଲାଗି, ଜିରା ଟିକେ। ତାପରେ ଇଟା ହେଲା ଡାଳିମ୍ବ ସଜାବାର୍ ଲାଗି, ଇଟା ହେଲା ବିରି ଡାଲି ପରଝିବାର୍ ଲାଗି। ତ ଦେଖମା ଆମେ କେନ୍ତା କରି ବନାମା କର୍ଡ଼ ରାଇସ୍। ଚାଲୁନ୍ ଦେଖମା। ଇଟା ବହୁତ ହିଁ ଇଜି ଏ। ହଠାତ୍ କିଏ ଗେଷ୍ଟ ଆସିଗଲେ କି ଫ୍ରିଜରେ ବାସି ଭାତ ରହିଯାଇଛେ, ଆପଣ ସାଙ୍ଗେ ସାଙ୍ଗେ କରିପାରବେ। ଏବେ ଦେଖମା, ପହଲା ଇ ଭାତକେ ନେଇଯିମା। ଏଥିରେ ମିଶାମା ଦହି। କର୍ଡ଼ ରାଇସ୍ ଯେହେତୁ ଦହି ଟିକେ ଲାଗ୍‌ବା ବେଶୀ। ତାପରେ ମିଶାମା ଗୁରସ୍। ଲୁଣ ଯେତ୍‌କି ଲାଗ୍‌ବା ସ୍ୱାଦ ଅନୁସାରେ। ଏଟାକେ ମିଶେଇ ଦେମା ଭଲ୍ କରି। ଦେଖୁନ୍, ଇଟା ଏନ୍ତା ଟେକ୍ସଚର୍ ରହେବା, ଏତ୍‌କି ରହେବା। ଏବେ ଦେଖମା, ଇଟାକେ ପରଝିମା ଆମେ। ଏଥିରେ ଦେମା ହିଙ୍ଗୁ ଟିକେ। ହିଙ୍ଗୁ ପୁଡ଼ବାର ଆଗରୁ ପକାମା ମିର୍ଚା, କଞ୍ଚା ମିର୍ଚା, ମିର୍ସିଙ୍ଗା ପତ୍ର, ସୁର୍ଷ ଆଉ ଜିରା। ପକାମା। ଏଟାକେ ପକେଇଦେମା ଏନ। ଦେଖୁନ୍, କେତେ ସୁନ୍ଦର ହ୍ୱାଇଟ୍‌ରେ ଗ୍ରୀନ୍, କେତେ ବଢ଼ିଆ ଦିଶୁଛେ। ଏବେ ପକେଇଦେମା ଡାଳିମ୍ବ। ଆପଣ ଇଚ୍ଛା ହେଲେ ପକାବେ, ନା ହେଲେ ନାଇଁ। ସୁନ୍ଦର ଦିଶବା ଟିକେ, ଟେଷ୍ଟ ବି ଭଲ୍ ଲାଗ୍‌ବା। ତ ହେଇଗଲା ଆମର୍ କର୍ଡ଼ ରାଇସ୍। ନିଜେ ବି ଖାଉନ୍, ଅନ୍ୟମାନଙ୍କୁ ବି ଖୁଆଉନ୍।